ହ୍ୟାଲୋ ସାଙ୍ଗମାନେ, ନମସ୍କାର, ଜୁହାର। କେନ୍ତା ଅଛ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ତ ଦେଖୁନ୍, ଏଇଟା ମୁଇଁ ବସେଇ ଦେଇଛେଁ ଆଲୁ ଚନା ଆଉ ଟମାଟୋ ବାଇଗଣ ତରକାରୀ ଆଉ ଖୁଡ଼ିଆ ଚନାର ତରକାରୀଟା। ଆଉ ଦେଖ, ଆମର୍ ଆୟାନ ଏଇଟା ଶୁଇ ପଡ଼ଲାନ। ଆଉ ଏଇଟା କିନି, ଏଇଟା ଆକ୍ଚୁଆଲି ବାଜି ଯାଇଥିଲାନ 11ଟା। ଆଉ ଭିଡ଼ିଓଟା ମୁଇଁ ଏଇଟା ଷ୍ଟାର୍ଟ କରୁଛେଁ। ଆଉ ଏଇଟା କିନି ଲାଉଟେ ଥିଲା, ଗାଁରୁ ପଠେଇ ଦେଇଥିଲେ ବୋଇଲେ କିନି ଲାଉଟା ଏଇଟା ପିଠା ପୁଡ଼ା ବି ଆଜି ନାଇଁ ରାନ୍ଧା, ଟିକେ ବୁଢ଼ାଲା ମିତାନ ହେଇଗଲା। ଏ ଦେଖୁନ୍, ସେ ଅରୁଆ ଚାଉଲ ବୁତୁରେଇ ଦେବି ଦାଦା, ଏତ୍କି ବୁତୁରାଲେ ହେଇଯିବା ଗୁଟେରେ। ବିରି ଯୁଡ଼େ ବି ପକେଇଦେବି, ଆଉ ଧୁଇ ଦେସି ଆଗ। ଏତ୍କି ବିରି ଦେବି, ଆର୍ ନାଇଁ ଦିଏଁ ଜହୁ। ଗୁଡ୍ ଇଭିନିଂ ସାଙ୍ଗମାନେ, ଏବେ ବାଜିଗଲାନ 4ଟା। ଆୟାନ ବି ଶୁଇକି ଉଠଲାନ, ଆର୍ ମୁଇଁ ବି କିନି ସେଟା ସିଝେଇ ଦେଇଛେଁ, ଯେନ୍ ଆମର୍ ଯେନ୍ ଲାଉଟା ଯେନ୍ ବାଟିବି କିନି, ସେଟା ସିଝେଇ ଦେଇଛେଁ। ସେଟା ସିଝିଲେ ଆଗ ହେଟା ବାଟି ବୁଟା ଦେବି, ତାପରେ ରନ୍ଧା ବଢ଼ା କରବି ନ, କାହେଲେ କି ଜଲ୍ଦି ରାନ୍ଧଲେ ଆୟାନ ହିନ୍ ଖାଇବା। ତ ହେଥିରୁ ଗୁନୁ ରନ୍ଧା ରୁନ୍ଧି ଆରମ୍ଭ କରବି ନ, ଲୁଗାପଟା ବି ନୁହେଁ ଉଲା ତାଲି। ଚିକୁ କାହିଁ ଗଲା ରେ ବାବୁ? ତ ଦେଖୁନ୍ ସାଙ୍ଗମାନେ, ଏଇଟା ସେଟା ସିଝେଇ ସାରିଲିନ, ଏଇଟା ଟିକେ ଥଣ୍ଡା ହେବାର୍ ଲାଗି ଏଇଟା ଛାଡ଼ି ଦେଇଛେଁ। ଏଇଟା ଭାତ ବି ଏପଟେ ବସେଇ ଦେଇଛେଁ। ଆଉ ଏଇଟା କିନି ବହଲ କଢ଼, ଏଇଟା ବହଲ କଢ଼ ବି ଅଛେ, ଏଇଟା ବହଲ କଢ଼ ବି ଅଛେ ଆଉ ଶାଗ ବି ଅଛେ। ଏଇଟା ଆଜି ରାନ୍ଧିବି ହେଲା। ଏଇଟା ଦେଖ, ଦୁଷ୍ଟକେ ଦେଖ, ହାଏ କରିଦେ ତ ପୁଅ। ତ ହାଟ ବସଲାନ, ଆମେ ଦେଖି ଯାଉଛୁ। ତ ଦେଖୁନ୍ ସାଙ୍ଗମାନେ, ଏଇଟା ଆମର୍ ରନ୍ଧା ବଢ଼ା ସରଲା, ଆଉ ଏଇଟା ମୁଇଁ କିନି ପିଠା ପୁଡ଼େଇ ଦେବି। ଆଉ ପିଠାଟା ପୁଡ଼େଇ ଦେଇଥିବି ଇଛେନକା ଯେ କିନି ଯାଇକିରି ଏଇଟା ସକାଲୁ ଯାଇକିରି କାଢ଼ିବି। ହେଥିଗୁନୁ କିନି ଇଛେନକା ଏଇଟା ପୁଡ଼େଇ ଦେବି। ସକାଲୁ ପୁଡ଼ାବି କେତେବେଲେ, ଆଉ ମେନ୍ ପ୍ରେସର୍ରେ କରବି ନା, ତ ଥଣ୍ଡା ହେଲେ ଯାଇକିରି ଉଠକବା। ତ ହେଥିର୍ଗୁନୁ ଇଛେନକା ରାତି ଏଇଟା ପୁଡ଼େଇ ଦେଇଥିବି ବୋଇଲେ କିନି ଟିକେ ଖାଇଲା ବେଳକୁ ଆମର ଏଇଟା ହେଇଯିବା। ଏଇଟା ବନ୍ଦ କରିକି ରଖିଦେଇଥିବି, ଆଉ ସକାଲୁ ଯାଇକି ଖୋଲବି ବୋଇଲେ କିନି ହେବା। ତ ଦେଖୁନ୍, ଏଇଟା ସବୁ ମୁଇଁ ଏଇଟା ଚିନି ଚୁନା ଆଉ ନଡ଼ିଆ ପକେଇଦେଲିନ, ଆଉ ଏଇଟା ପୁଡ଼େଇ ଦେବି ଛେଙ୍ଗା ପିଠା। ଗୁଡ୍ ମର୍ଣ୍ଣିଂ ସାଙ୍ଗମାନେ, ଇଟା ନେକ୍ସଟ ଡେର ଭିଡ଼ିଓଟା। ସକାଲୁ ସକାଲୁ ଇଟା ଦେଖ, ମୁଇଁ ଭେଣ୍ଡି ଟିକେ ଭାଜି ଦଉଛେଁ। ଆଉ କାହିଁ ଲାଗି ନା ବାସି ଭାତ ଆଜି ଅଛେ ଆମର୍, ବଏଲେ ବାସି ଭାତ ଖାଇମୁ। ଆଉ ଏଟା ଦେଖ, ସେପଟେ କର୍ଲା ଆଉ ଟମାଟୋ ବି ପୁଡ଼େଇ ଦେଇଛେଁ। ଏନ୍ତିରେ ବି ଇଟା ଟାଇମ୍ ହେଇଗଲାନ, 11:30 କାଏଁ ସେ ହେଇଗଲାନ, ମୁଇଁ ନାଇଁ ଦେଖିନ ବି ଟାଇମ୍, ତଥାପି ହେତ୍କି ହେଇଯିବାନ। ଆଉ ତ ସକାଲୁ ସକାଲୁ ପିଠା ମାନ ଖାଇଲୁ କି ନି ଆଜି, ବଏଲେ ବାସି ଭାତ ରହିଗଲା। ତ ହେଥିଗୁଣ ଇଟା ଆମେ ବେଲାରେ ଖାଇବାର୍ ଲାଗି ଇଟା ଭେଣ୍ଡି ଭୁଣ୍ଡା ଟିକେ ଭାଜି ଦଉଛେଁ। ଆଜି ପଖାଲ ଭାତ ଖାଇମୁ ପୁରା ଶାନ୍ତିରେ। ତ ଇଟା ଦେଖୁନ୍ ସାଙ୍ଗମାନେ, ଯେନ୍ ପିଠା ପୋଡ଼େଇଥିଲି, ପୁରା ବଢ଼ିଆ ଲାଗୁଥିଲା। ଦେଖୁନ୍ ପୁରା କେନ୍ତି ହେଇଛେ, ପୋଡ଼ି ବି ନାଇଁ ଦେଖ ପୁରା। ତ ଆଉ ଏତ୍କିଟା ବଲିଛେ, ଏଇଟା ପଛେ ଖାଇମୁ ନ। ଆଉ ତ ଇଛନକା ଏଇଟା ଭାଜି ଦଉଛେଁ ଭେଣ୍ଡି। ଆଜି କିନି ପଖାଲ ଭାତ ଅଛେ ବୋଲେ କିନି ପଖାଲ ଭାତ ଖାଇମୁ। ଆୟାନକେ ଦେଖ ତ କେନ୍ତା କରୁଛେ ଯେ। କାଜୁରେ ଖେଲୁଛେ। ଭର୍ତ୍ତି ଦେ ବାବୁ ସବୁ। ହେଥିରେ ଭର୍ତ୍ତି ଦେ ସବୁ। ଇଟା ତ ଭେଣ୍ଡି ଭଜା ହଉଛେ, ଆଉ ଇଟା ପୋଡ଼େଇଛେଁ ଦେଖ ଟମାଟରଟେ ଆଉ କର୍ଲାଟେ। ଭାତ ରହିଯାଉଛେ ବୋଇଲେ ହେତେ କଣ ନାଇଁ ରାନ୍ଧା ବୋଇଲି। ହେଟା ଇଛା ଖାଇ ଖୁଆ ଦମୁ, ପିଠା ପୁଠି ତ ଖାଉଛୁ। ଏନ୍ତିରେ ବି ଇଟା ବାଜିଗଲାନ 11ଟା, 11 ବଜେ ଖାଇଲେ ଆଉ କିଏ ଖାଉଛେ? ତ ମୁଇଁ ବସେଇ ଦେବି ଭାତ ଯୋଡ଼େ ବୋଇଲେ କି ନିଜେ ଖାଇବାର କଥା ଖାଇବେ। ମୁଇଁ ଆଉ ଯାହା ଯାହା ହେଲେ ଟିକେ ରାନ୍ଧିଦେବି। ଆୟା ରେ, ଚିକୁ କାହିଁ ଗଲା ଦେଖିବୁ ଆଟ। ଏ ଚିକୁକୁ ଆନଦେ ତ ମାମାମ। ଆଇଲା। ଆଜି ଆମର ବାବୁ ପୋଲିଓ ଖାଇ ଯାଇଥିଲା ନା ବାବୁ? ଦେଖେଇ ଦେ ତ କେନେ ଖାଇଲୁ ଯେ? ହଁ, କହିଲା। ତୋର ହାତ ଦେଖେଇ ଦେ ତ, କାଇଁ ଚିହ୍ନ ଦେଇଛନ୍ ଯେ? ହାତ ଦେଖେଇ ଦେ ତ, କାଇଁ ଚିହ୍ନ ଯେ? ଆମର ବାବୁର ହାତ ଦେଖ, ଚିହ୍ନ ଦେଇଛନ୍ ଯେ ନା ବାବୁ? ଏଇ ଯେ, ଏଇ ଯେ। ଆମ ବାବୁର ହାତ ଚିହ୍ନ ଦେଇଛନ୍। ଇ କରେ ତ। ଚୁମାଟେ ଦେଇଦେ ସମସ୍ତଙ୍କୁ। ଚୁମାଟେ ଦେଇଦେ। ଚୁମାଟେ ଦେଇଦେ। ଆଜି ଆମର ବାବୁ ମୁଡ଼ ଠେସି ହେଇଯାଇଛେ ଯେ ତାର ମୁଡ଼ ପୁରା ଫୁଲି ଯାଇଛେ। କାଁ କରବ କହ? ମାଗୋ, ମୋ ଧନ ମଲି ଲୋ, ମୋ ସୁନା।